ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ଆମେ ଯାଉଛୁଁ ଇଟା ମୋର୍ ମା ଘରକେ ବୁଲି। ଭିଡିଓ ଥିଲା ରବିବାର ଦିନର୍। ଆଉ ଇଟା ଆମେ ବାଟେ ଦହିବଡ଼ା ଟିକେ ଖାଇବା ଲାଗି ଆଜ୍ଞା ସାଙ୍ଗେ ଅଟକିଲୁ। ଦହିବଡ଼ା ଟିକେ ଖାଇଲୁ, ପ୍ୟାକିଂ ବି ଟିକେ କରି ବଇଲୁ। ତାରପରେ ଇଟା ଆମେ ଆସିଗଲୁ ଆମର୍ ଟୋଲ୍ ଗେଟ୍ ନିକେ, ରେଙ୍ଗାଲି। ରେଙ୍ଗାଲି ନିକେ ଇଟା ଏଣ୍ଟ୍ରି କଲୁ। ବାଟେ ଟିକେ ଆମର୍ କାଣା କାଣା ଘିନବାର୍ ଥିଲା, ବେଲେ ଆମେ ଟିକେ ମିଠା ଦୁକାନେ ଟିକେ ଅଟକିମା, ମିଠା ଟିକେ ଘିନମା। ତ ଇଟା ଆମେ ମିଠା ଟିକେ ଘିନଲୁ, ତାରପରେ ବାହାରମା। ଇଟା ଆମର୍ ରମ୍ପିଲା ବ୍ରିଜ୍ ଏ, ବହୁତ ଲମ୍ବା ବ୍ରିଜ୍। ତାରପରେ ଇଟା ଆମେ ଆସଲୁ ଢୁନଢୁନ ଛକ୍ ନିକେ। ରବିବାର ଦିନ ଟିକେ ଯିମୁ ବୋଲିକରି କହେଲୁ, ଇଟା ବାହାରିଛୁଁ ବି ଆମେ ଦୁହେଁ। ତାଙ୍କର୍ ଛୁଟି ଥିଲା ରବିବାର, ଯେହେତୁ ଛୁଟି ବେଲେ ଚାଲ ବୁଲି ଯିମା ଟିକେ ଗାଁ ନିକେ କହେଲେ। ତ ଇଟା ଆମେ ବାହାରଲୁ, ଦୁହେଁ ଯାଉଛୁଁ। ଇଟା ଆମେ ପହଞ୍ଚି ଗଲୁ ଆମର୍ ଗାଁ ମୁଡ଼କେ। ଦେଖୁନ୍ ସାଙ୍ଗମାନେ, ଇଟା ଆମର୍ ଦୁଇ ସାଇଡ୍ ସେଟ୍ କେନ୍ତା ଗାଁରେ, ଆମର୍ ଦୁଇ ସାଇଡ୍ ସେଟ୍ କେନ୍ତା ରୋଡ୍ ସେ ପଏଣ୍ଟରେ କେନ୍ତା ଅଛେ ବନ୍ଧ ମାନେ ଦୁଇଟା ଯେ ବହୁତ ସୁନ୍ଦର ଲାଗ୍ସି ଆମର୍ ଗାଁଟା। ତ ଇଟା ଆମେ ଗାଁକେ ଏଣ୍ଟ୍ରି କଲୁ। ଇଟା ଆମର୍ ଗାଁ ଭିତରେ ସାଙ୍ଗମାନେ। ଯଦି ମୋର୍ ଭିଡିଓଟା ଆପଣମାନଙ୍କୁ ଯଦି ପସନ୍ଦ ଲାଗିଥିବା, ମୋର୍ ଭିଡିଓକେ ଲାଇକ୍ ଆଉ ସେୟାର, କମେଣ୍ଟ, ସବସ୍କ୍ରାଇବ୍ ଟିକେ କରିଦେବେ।